ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସବେ? ୱେଲକମ୍ କରୁଛେଁ ଆର୍ ନୂଆ ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ଏବେ ସକାଲ 9 ବାଜଲାନେ, ଆର୍ ଦେଖୁଥିବ ଖରା ଖରି ପୁରା ଷ୍ଟାର୍ଟ ହେଇସାରଲାନେ। ତ ଟିକେ ବାଦଲ କରିଛେ ଆଜି, ହେନ୍ତା ବି ଟିକେ ବେଶୀ ଖରା ନାଇଁ କରବା। ତ ଏଠିକି ଯେନ୍ଟା ଭିଆ କାର୍ଡ଼ ପଡୁଛନ୍ ଦେଖୁଥିବ, ଇଆଡ଼େ ଆମ୍ମା ଚଲୁଆ ଅଛି ଯେ। ତ ମୁଇଁ ଇଆଡ଼େ ବସି ଯାଇଛେଁ ମସିନ୍ ନେ, ସକାଲୁ ଷ୍ଟାର୍ଟ। ଇଆଡ଼େ ଦେଖୁଛ କେନ୍ତା ଛୁମଡ଼ା ବନେଇଛେ ଦେଖ, ମେରା ଦିଟା ଦି କରି ପଟି ପକେଇଛେ। ତ ଆଜି ଯେନ୍ଟା କି ଆସବା, ମୋର୍ ସାମାନ ଗୁଟେ ଆସବା, ଅନଲାଇନ୍ ସାମାନ, ପାର୍ସଲ ଆସବା। ତ ଫ୍ରେଣ୍ଡସ୍, ଏବେ ଯେନ୍ଟା ମୁଇଁ ଗାଧି କରି ପଲେଇ ଆସଲି ନା, 12 ବାଜି ଗଲାନେ ଏବେ। ତ ଇଆଡ଼େ କୁଟେନ୍ ବୁଢ଼ୀ ଗୁଟେ ଦୁଆର ବଣ୍ଡଉଛନ୍, ଦେଖୁଥିବ। ତ ଇଆଡ଼େ ବାବୁକୁ ଧରିଛେ ଟିକେ ଟିକେ ଗାଧବାର ନାଇଁ ତାର, ମୁଇଁ ଗାଧଲି ନା, ଗାଧି କରି ଆସଲି, ଖାନା ପିନା କର୍ମା। ତ ଏବେ ଯେନ୍ଟା କି ମୋର୍ ପ୍ରଡକ୍ଟ ଯେନ୍ଟା ଏବେ ଆସବାର ଥିଲା, ତ ସେଟା ନାଇଁ ଆସବା ତାଲ୍। ଯେନ୍ଟା କଲ୍ କରିଥିଲି, ସେ ବଣେଇ କରି ପଲେଇ ଯାଇଛେ ଆର୍ ଗୁଟେ ବମକକେ, ଆମରଟା ହେଲା ବମକ। कैसे कैसे लोग रहते हैं यार यहाँ पर। ଯେନ୍ଟା କି ଆମର ନର୍ଲା ବମକ, ସେ ପଲେଇ ଯାଇଛେ ରାମପୁର ବମକକେ। ତ କଲ୍ କରିଥିଲା, ତ ସେ ବୋଲଛେ ଯେ ଟିକେ ଲେଟ୍ ହେବା ବୋଇଲା। ମୁଇଁ ବୋଇଲି 2 ବଜା ଭିତରେ ମୋର୍ ପହଞ୍ଚାଇବା ଦରକାର ମୋର୍ ସାମାନ। ତ ଆକ୍ଚୁଆଲି କାଲି ଆଇବା କଥା, କାଲି ନାଇଁ ଆସିକିନା ସେ କାଲକେ ବୋଇଲା, ଟାଇମ୍ ବି ଗୁଟେ ଦିନ ଟାଇମ୍ ଦିଆହେଇଛେ ତାକେ। ତ ଆଜି ପହଞ୍ଚୁଛେ କେନ୍ତା ଦେଖୁନ୍, ଆଣୁଛେ ତ ଭଲ୍ କଥା, ନାଇଁ ହେଲେ ଆର୍ ନାଇଁ ରଖୁନ୍ ହେଲା। ତ ଫ୍ରେଣ୍ଡସ୍, ଏବେ ଯେନ୍ଟା କି 2:30 ହେଲାନେ, ତ ଇଆଡ଼େ ଦେଖୁଥିବ ଆମର ବୁଲୁ ଯେନ୍ଟା କି ଯାଉଛନ୍ କାମ କରି। ତ ବର୍ଷା ବି ହଉଛେ, ଦେଖୁଛ ବର୍ଷା ହେବା ଷ୍ଟାର୍ଟ ହେଇଗଲା। ଇଆଡ଼େ ଯାଉଛନ୍ ନା ଦେଖୁଛ, ଗୁଟେ ବାଇକ୍ ନା ଚାରିଟା ଲୋକ୍ ଯାଉଛନ୍, ଦେଖୁଥିବ। ତ ବିକାଶ, ଭଞ୍ଜା, ଗୋବିନ୍ଦ, ବୁଲୁ ତିନିଟା ଲୋକ୍ ଯାଉଛନ୍। ତ ବର୍ଷା ହେଇଗଲା ଏବେ, ଯେନ୍ଟା ମୁଇଁ ସାମାନ ପତ୍ର ସବୁ ଭରି ଦେଇ ସାରିଲି ନା ଭିତରକେ, ତ କପଡ଼ା ବସ୍ତା ଅଛେ ତ। ଇଆଡ଼େ ଲଭଲି ମୋବାଇଲ୍ ଦେଖୁଛେ ଏବେ। ତ ଏଇଟା ହେଲା ଆମର ଫୁଲ୍ ଗଛ୍, ଯେନ୍ଟା କି ଏଇନେ ଟିକେ ବର୍ଷା ଟିକେ ନାଇଁ ହେବା, ଭଲ୍ କରି ଟିକେ ନାଇଁ ପଡ଼ବା ତ। ତ ସେଥି ଏଇନେ ଅଛେ, ଦେଖୁଥିବ ଇଆଡ଼େ ମୁଡ୍ ଉପରେ ଚେରେ ଗୁଡ଼ା କି ମୂଷା ଗୁଡ଼ା ଅଛି। ଦେଖୁଛ ମୂଷା ଗୁଡ଼ା। ତ କାଣା କାଣା ବର୍ଷା ହେଲା, ତ ବର୍ଷା ଛାଡ଼ୁ, ଦେଖମା ଚାଲ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଫ୍ରେଣ୍ଡସ୍, ଆଜି ହେଲା ନେକ୍ସଟ ଡେ, ଯେନ୍ଟା କି କାଲି ହେଲା ବର୍ଷା। ତ ବର୍ଷା ହେଲା କାଜେ ମୁଇଁ ସୁଟ୍ ନାଇଁ କରିପାରି, ତ ବୁଡ଼ି ଗଲା ଭାଇ ବର୍ଷା କାଜେ, ବର୍ଷା ତ ଜଲ୍ଦି ନାଇଁ ଛାଡ଼ି। ଆର୍ କାଲି ଯେନ୍ଟା କି ମୋର୍ ପାର୍ସଲ ଆସବାର ଥିଲା, ସେ ପାର୍ସଲ ବି ନାଇଁ ଆସିପାରି, ସେ ବନ୍ଦ ହେଇକିନା ଅଲଗା ରାସ୍ତା ପଲେଇ ଯାଇଛେ। ତ କାଣା କର୍ମା, ଦେଖୁଛ ସେ କହିଛେ ଆଜି ନି ଦେମି, ତ ଆଜି ଆନି ଦଉଛେ କେନ୍ତା, ନାଇଁ ହେଲେ ଫେର୍ ଥରେ ମକେ ଅର୍ଡର କରା ପଡ଼ବା। କାଁଜେ ବୋଲେ ଆଗକେ ମ୍ୟାରେଜ୍ ଘର ଗୁଟେ ଯିବା ଅଛି, ସେଥିକେ ମକେ ଜିନିଷ୍ ଗୁଟେ ଦରକାର ଯେନ୍ଟା କି ଯିବା କାଜେ, ତ ସେନଟା ନାଇଁ ହେଲେ ସୁଟ୍ କରି ନାଇଁ ପାରେ। ତ ସେଥିକେ ମୁଇଁ ମଙ୍ଗେଇଛେଁ, ଯେନ୍ଟା କି ସେ ଭୁଜି ଖାଇ ଯିବାର ଅଛି, ସେଥିକେ ମଙ୍ଗେଇଛେଁ ମୁଇଁ ସେଟା। ତ ପରଦିନ ଆସବାର ଥିଲା, ପରଦିନ ନାଇଁ ଆସି କାଲି ଆସବାର ଥିଲା, କାଲି ବି ନାଇଁ ଆସି, ସେ ବୋଲୁଛେ ଆଜି ନି ଦେମି। ତ ଆଜି ଆନୁଛେ କେନ୍ତା ଦେଖୁଁ। ଆର୍ ଦେଖୁଥିବ ବର୍ଷା କେନ୍ତା ହେଇଛେ ଦେଖୁଛ, ସବୁ ଓଲ୍ ହେଇଯାଇଛେ ସବୁ ପୁରା ବର୍ଷା ହେଇକରି ପୁରା। ଇଆଡ଼େ ଆମ ଘର୍ ମାନେ ବି ଗଲୁଛେ ଦେଖୁଥିବ, ଏଇଟା ଆମର ସବୁ ଆମ ଘର୍ ବି ଗଲି ଯାଇଛେ ଦେଖୁଛ କେନ୍ତା କରି। ଇଆଡ଼େ ଖାଲି ଭାଗ୍ୟ ଭଲ୍ ଯେ ରାନ୍ଧବାର ଆଡ଼େ ଟିକେ ନାଇଁ ଗଲବା। ତ ଏଇଟା ମାନେ ବି ସବୁ ଗଲିଛେ ଦେଖୁଥିବ, ସବୁ ପୁରା ଓଲ୍ ହେଇଯାଇଛେ। ତ ସେଥିକା ଏଇଟାକେ ବି ଉତରାବାର ଅଛେ। ତ ଇଆଡ଼େ ଆମ ଘର୍ ବି ଦେଖ, ତ ଇଆଡ଼େ ଆମ ରନ୍ଧା କୁଆଟା ବି କେନ୍ତା ହେଇଛେ ଦେଖ, ଦେଖ କେନ୍ତା ଫାଙ୍କା ଫାଙ୍କା ବି ସବୁ ସାରି ସାରି ହେଲାନେ, କୁଲସା ମାନେ ସବୁ ଫିସଲି ଗଲାନେ ଦେଖୁଛ। ଦେଖ, କୁଲସା ମାନେ ସବୁ ଫିସଲି ଗଲାନେ, ଟିକେ ଟିକେ ଅଛେ। ତ ଏଇନେ ରହିବାଟା ବି ଡେଞ୍ଜର ହେଇଯାଉଛେ ହେନ୍ତା କାଜେ। ଖାଲି ଯେନ୍ ଯେନ୍ଟା ଗୁଟେ ଗୁଟେ କୁଲସା ଅଛେ, ସେଥି କାଜେ ବୋଲି ରହିଯାଇଛେ। ଇଟା ମାନେ ଫିସଲି ଗଲାନେ ହେନ୍ତା ବି ଦେଖୁଛ ସବୁ। ତ ଏଇଟାକେ ବି ଉତରାବାର ଅଛେ। ଆରୁ ଇଟା ମାନେ ସବୁ ସେଥିକା ଡିଲି ପାଟି ବି ମାରବାର ଚାଲିଛେ। ତ ଏଇଟା ଉତରା ଉତରା କରି ଫେର୍ ଥରେ ନୂଆଟେ ବନାବାର ପଡ଼ବା। କାଁ ଯେ ଏଇନେ ମୋର୍ ମସିନ୍ ରଖବା କାଜେ ବି ଏଇନେ ସବୁ ଫିଟିଂ କର୍ମି, ଆର୍ ଏଇନେ ମଝିନେ ଛେକବି, ଯେନ୍ଟା କି ସେ ରନ୍ଧା କ୍ୱାର୍ଟର କରାହେବା, ସେ ରନ୍ଧା ହେବା। ଆଜି ଯେନ୍ଟା କି ମୋର୍ ମସିନ୍ କାଜେ ମସିନ୍ ରଖମା, ତ ବାର ବାର ଘୁଚାବାକେ ନାଇଁ ପଡ଼େ। ଏବେ ଯେନ୍ତା ଘରେ ରଖୁଛୁଁ ଆର୍ ବରୁଛୁଁ, ହେନ୍ତା ନାଇଁ ହୁଏ ନା, ଖାଲି ଗୋଟେ ଯେନ୍ତି ହୁଏ। ତ ଦେଖୁଁ, ମସିନ୍ ମୁସା ବର, ତାପରେ ଭେଟମା ଚାଲ। ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ତ ଏଇଟା ହେଲା ତାର୍ ନେକ୍ସଟ ଡେ, ଆର୍ ମୁଇଁ ଯେନ୍ଟା କି ବାହାରିଛେଁ, ଏବେ ଯିମି ପଞ୍ଚାୟତକେ। ତ ଇଆଡ଼େ ରିକି ଖେଲଉଛନ୍ ବାବୁକେ ଦେଖୁଥିବ, ଇଆଡ଼େ ଶାଗ ରାନ୍ଧୁଛନ୍। ତ ମୁଇଁ ବାହାରିଛେଁ ଏବେ ଯେନ୍ଟା କି ପଞ୍ଚାୟତକେ ଯିମି, ଯେନ୍ଟା କି ସେ ବେଗ୍ କାଜେ ଦଉଛେ ପଇସା, 1000 ଟଙ୍କା ଲେଖା ଦଉଛେ। ତ ସେ ପଇସା ଟିକେ ଆନି ଯାଉଛେ ମୁଇଁ। ତ ଇନୁ ଏବେ ଯିମି ଚାଲି ଚାଲି କିଲବେଡ଼ା, କିଲବେଡ଼ା ଅଛେ ମୋର୍ ସାଇକେଲ, ଯେନ୍ଟା ଇନ ନାଇଁ ନା। ସେ ରବିବାର ଦିନ ବଜାର ଯାଇଛେ ତ ବିକାଶ ନେଇକରି ଯାଇଛେ, ତ ସେନେ ଯିମି କିଲବେଡ଼ା, ସେନୁ ସାଇକେଲ ଧରିକରି ଯିମି। ଚାଲ ଫଟାଫଟ ଯାଉ, କିଲବେଡ଼ା ଯିମା, ସାଇକେଲ ଧରମା, ତାପରେ ଭେଟମା ଚାଲ। ତ ଫ୍ରେଣ୍ଡସ୍, ମୁଇଁ ଆକ୍ଚୁଆଲି ସାଇକେଲ ଧରିକି ପଲେଇ ଆସିଲି ନା, ଏବେ ଯେନ୍ଟା କି ଆମେ ଏବେ ତ ଆକାଶ ବୁଦଲ ଘୁମା। ତ ଦେଖୁଥିବ, ସେନୁ ସାଇକେଲ ଧରିଲି ପଲେଇ ଆସିଲି। ତ ଯାଉ ଯାଉ ଲେଟ୍ ହେବା, ତ ଚାଲ ଫଟାଫଟ ଯାଉ, ସେନେ ଗଲା ପରେ ଭେଟମା ଚାଲ। ତ ଫ୍ରେଣ୍ଡସ୍, ମୁଇଁ ଫାଇନାଲି ପହଞ୍ଚି ଗଲି ପଞ୍ଚାୟତକେ, ଯେନ୍ଟା କି ଦେଖୁଥିବ ଇଆଡ଼େ ଭିଡ଼ କେନ୍ତା ଅଛେ। ତ ଇଆଡ଼େ ଲୋକ୍ ବି ଜୋର୍ ଅଛନ୍। ଛିନଲୁ ନା ତୁଇ? ନାଇଁ ରେ, ନାଇଁ ରେ, ମୁଇଁ ତ ଫ୍ରେଣ୍ଡସ୍, ମୁଇଁ ପଲେଇ ଆସିଲି ଯେନ୍ଟା କି ପଞ୍ଚାୟତକେ, ପଞ୍ଚାୟତ ଭିତରେ ଅଛେ। ତ ଇଆଡ଼େ ଦେଖୁଥିବ ଭିଡ଼ କେନ୍ତା ଅଛେ। ଜବର ଭିଡ଼ ଅଛେ, ଲୋକ୍ ବି କମ୍ ଅଛନ୍। ଚାଲିଛେ ସିଆଡ଼େ, ଚାଲିଛେ, ଆମର ଇଆଡ଼େ ଅଛି ଟ୍ରାକ୍ଟର। ତ ଇଆଡ଼େ ସବୁ ନାଇଁ ଅଛି। ତ ଯେନ୍ଟା କି ଆମର ନମ୍ବର ନାଇଁ ଆସବା, ତ ସେ ଆଡ଼େ ଚାଲିଛେ। ତ ଆମର ନମ୍ବର ଆସୁ, ତାର ପଛେ ଦମା ଯିମା। ତ ଖୁବ୍ ଲେଟ୍ ହେବା, ଲୋକ୍ ବି ଯୋଉ ଆସନ୍, ଗାଡ଼ି ବି ଯୋଉ ଅଛି। ତ ଭିଡ଼ ତ ଲାଗିଛେ, ସବୁ ଗୁରେଇ ହେଇଛନ୍। ସବୁ ଗୁରେଇ ହେଇଛନ୍ ସବୁ ଆଡ଼େ, ଦେଖୁଥିବ। ସେ ପଇସା ତ ନାଇଁ ଦିଶବାର୍ ନା। ନମ୍ବର ଆସୁ, ପଇସା ଦିଅ, ତାପରେ। ତ ଭାଇ, ମୋର୍ ନମ୍ବର ଆସିଗଲା, ଯେନ୍ଟା ମୁଇଁ ଆସିଛେ ଏବେ ପଇସା ଛିନି, ତ ଖଡ଼ଖଡ଼ା ଲଟକିଟେ ଛିନବି 1000 ଟଙ୍କା। ଚାଲିଛି, ଦେଖୁଥିବ। 6.5 ପଦେ ଭାତା ଦେବା। ଯାର୍ କାର୍ଡ ବି, ଇ କାର୍ଡ ଥାପି ସରଲେ ବାହାର କରମା, ହେଲା। ଯିବୁ, ଯିବୁ, ଯିବୁ। ପଇସା ଛିନଲେ, ଆରୁ ପଇସା ଚେକ୍ କରୁଛନ୍, ଟଙ୍କାରେ ଅଛେ। 1000 ଟଙ୍କା ମିଲିଗଲା। ସେମାନେ ଜଲ୍ଦି ପଇସା ଛିନି ସାରଲେ। ତ ଫ୍ରେଣ୍ଡସ୍, ଫାଇନାଲି ମୋର୍ ଯେନ୍ତା 1000 ଟଙ୍କା ମିଲିଗଲା, କିଛି କାମ ନାଇଁ, ଭିଡ଼ ଅଛେ ତାଲ୍। ମୋର୍ କାମ ଯେନ୍ଟା କି ସରିଗଲା, ତ ମୁଇଁ ଯାଉଛେଁ ଏବେ ଘରକେ। ତ ଫଟାଫଟ ଘରକେ ପଲେଇ ଯିମା, ଏନୁ କାମ କିଛି ନାଇଁ ନା, ତ ପଇସା ତ ଛିନବାର ସରଲା। ତ ଫଟାଫଟ ଯିମୁ ଘରକେ, ଆଉ ଘରକେ ଗଲା ପରେ ଭେଟମା, ଚାଲ। ତ ଫ୍ରେଣ୍ଡସ୍, ଏବେ ମୁଇଁ ଜଷ୍ଟ ଘରକେ ପହଞ୍ଚିଲି, ଯେନ୍ଟା କି ଦେଖୁଥିବ ଝାଲ କେନ୍ତା ବାହାରୁଛେ ଖାଲି। ଖରା ବି କରୁଛେ, ତ ସେଥିକେ ପୁରା ଧାଏଁ ଧାଏଁ ପୁରା ଓଦା ପରା ଲାଗିଗଲା, ଟିକେ କେନ୍ତା ଟିକେ ଲାଗୁଛେ। ତ ଆର୍ କାଣା କହେମି, ଦେଖୁଥ କେନ୍ତା ଝାଲ ମୁହଁ ଗଦେଇ ଗଦେଇ ପୁରା ଭଲ୍ ନାଇଁ ଲାଗ୍ବା। ତ ଫ୍ରେଣ୍ଡସ୍, ଆଜି ତ ଯେନ୍ଟା ଯାଇଥିଲି ପଇସା ଆନି ତାପରେ ପଞ୍ଚାୟତରେ 1000 ଟଙ୍କା ଲେଖା ଦେଲା। ତ ସେ 1000 ଟଙ୍କା ବି ମୁଇଁ ଧରିଛେଁ ତାହେଲେ ଆକ୍ଚୁଆଲି ଘରେ ନେଇ ଦେବା। ତ ଦେଖୁଥିବ ଇଆଡ଼େ ଯେନ୍ଟା 1000 ଟଙ୍କା ଅଛେ। ତ ଏଇଟା ହେଲା ଦେଲା, ପଞ୍ଚାୟତ ନେ ଦେଲାଟା 1000 ଟଙ୍କା। ତ ସେଟା ଧରିକିନା ପଲେଇ ଆସିଛେଁ ମୁଇଁ ଘରକେ। ତ ଫ୍ରେଣ୍ଡସ୍, ଆଜି ଏଇ ଭିଡ଼ିଓ କେନ୍ତା ଲାଗଲା ଟିକେ କମେଣ୍ଟ ବକ୍ସରେ କମେଣ୍ଟ କରି କହେବ। ଭିଡ଼ିଓ ଭଲ୍ ଲାଗଲେ ଭିଡ଼ିଓ ଲାଇକ୍ କରବ, ଚ୍ୟାନେଲ୍ ନୂଆ ହେଲେ ଚ୍ୟାନେଲ୍ ସବସ୍କ୍ରାଇବ୍ କରବ। ଲାଇକ୍, କମେଣ୍ଟ, ସେୟାର ଆଉ ସବସ୍କ୍ରାଇବ୍ କରବାଟା କେବେ ନାଇଁ ଭୁଲବ, ହେଲା। ତ ଆଜି ଭିଡ଼ିଓ ଏନେ ରଖମା, ନୂଆ ନେକ୍ସଟ ଭିଡ଼ିଓରେ। ଜୟ କଳାହାଣ୍ଡି।